ଜୁହାର, ଜୟ ମା ସମଲେଇ। ଆସ ଦେଖମା ପୂଜିନ୍ତିଆର୍ ସାମାନ କାଁ କାଣା ଦରକାର ହେବା ଯେ। ଏଟା ଗୁଟେ ପରାତଟେ ନେଇଯିମା, ପରାତ୍ ଥି ସବୁ ଫଲ୍ ମୂଲ୍ ନେଇଯିମା। ହେତି ଖଟା ଫଲ୍, କନ୍ଦା, କରମଙ୍ଗା, ବେଲ୍, ଅଉ, କାକୁଡ଼ି, କଦଲୀ, ସେଓ, ଇଟା ମକା ଆଉ କୁସେର୍ ଇଟା ମହାପୁରୁକେ ଚଘାମା। ଆଉ ଇଟା ଅଦା ଆଉ ବାଉଁଶ୍ ପତର୍, ବାଉଁଶ୍ ପତର୍କେ ବି ମହାପୁରୁକେ ଚଘାସନ୍। ଇଟାକେ ବି ପରାତ୍ ନ ରଖିନେମା, ଇଟା ସବୁ ମହାପୁରୁକେ ଚଘାମା, ମହାପୁରୁ କର୍ମା। ଆଉ ଇଟା କଲସି, କଲସି ମୁଇଁ କେନ୍ତା ସଜାଲି, କେନ୍ତା କଲସି ବନାଲି, ହେତି କାଁ କାଣା ରଖିଛେଁ, ସବୁ ଆଉ ଗୁଟେ ଥି ବତାମି। ଇଟା ଜାଗର ଦୀପ, କଲସିରେ କର୍ପୂର, ଚନ୍ଦନ, ଗୁଆ, ହଲ୍ଦି, ଟଙ୍କି କଏନ୍ ଗୁଟେ, ଏସବୁ ପକେଇନେମା, ଫୁଲ୍ ଟିକେ, ଇଟା ଦହନା ପତର୍, ଦୁବ, ବେଲ୍ ପତର୍, ଇଟା ସବୁକେ ବି ଯୁଗାଡ଼ କରି କରି ନେଇଯିମା। ଇଟା ମହାପୁରୁକେ ଚଘାମା। ଆଉ ଇଟା ଦୁବ, ଏନ୍ତା ଫଲ୍ ଗୁଟେ ଥି ବାନ୍ଧି ନେମା, ଜୁନ୍ତିଆକେ ବି ଏନ୍ତା ବାନ୍ଧି ନେଇକରି ଇଟା ମହାପୁରୁକେ ଛୁଏଁ କରି ଆନମା। ଆଉ ଇଟା ଯୁଗାଡ଼ ଦକ, ଇଟା ତ ମହାପୁରୁ ମେନ୍ ଭୋଗ, ଇଟା ଘରେ ପାଗବ ଲିଆ ଗୁଡ଼ ଦେଇକରି। ଆଉ ମହାପୁରୁକେ ଇଟା ଚଘାମା ହେଲା। ଇଟା ଭୋଗ ତିନ୍ ଜାଗା ନେମି। ଗୁଟେ ମହାପୁରୁକେ ଚଘାମା, ଗୁଟେ ଦେବ୍ରୀ ପୂଜା କର୍ମା, ଆଉ ଗୁଟେ ବାଭନ୍ ଯେ ବହି ପଢ଼ବେ, ତାଙ୍କୁ କଥା ଯେ ପଢ଼ବେ, ତାଙ୍କୁ ଇଟା ଦମା ଚାଉଲ୍ ଭୋଗ, ଆଉ ଯେ ଯାହା ଦେଇପାର। ଇଟା ସିନ୍ଦୁର, ଇଟା ଆରତି କରବାର୍ ଲାଗି ନେମା, ଆରତି କରବାର୍ ଲାଗି ନେମା ବତୀ, ଘିଅର୍ ବତୀ। ଇଟା ଚାଉଲ୍ ନେଇଥିମା ଦନେ, ଅଧା ମହାପୁରୁକେ ଦମା ଭୋଗ, ଯେନ୍ ମହାପୁରୁକେ ଥାପନା କରବେ, ଆଉ ଅଧା ନେମା ରଖମା ଯେ ବାଭନ୍କେ ଦାନ୍ ଦେମା। ହେନ୍ତା ଦକ୍ଷିଣା ନେଇଯିମା। ଏଟା ଘି ଟିକେ ବି ନେଇଥିମା, କାକୁଡ଼ି ଟିକେ ନେମା। କାକୁଡ଼ିକେ ଯେନ୍ ଫଲ୍ ମୂଲ୍ ହେଲେ ବି ତମେ କଲସି ଉପରେ ରଖବ, ଯେନ୍ ଫଲ୍ଟେ ହେଲେ ବି ଥୁଇ ନବ, ଚଲବା। ନଡ଼ିଆ ନାଇଁ ହେଲେ ବି ହେଟେ ଯୁଗାଡ଼ ବି ପରାତ୍ ଥି ଜାଗା ନାଇଁ ହେବାର୍ ନା। ଇଟା ଗୁରସ୍ ଟିକେ ବି ନେଇଥିବା। ମହାପୁରୁକେ ଯେତେବେଲେ ନାହିଁ କାଟବେ, ହେତେବେଲେ ମହାପୁରୁକେ ସେକମା, ନିଆଁ ଯେନ୍ ଦୀପ ଆଉ ଗୁରସ୍ ଟିକେ ପିଆମା, ସେକି ସୁକା ନେମା। ଇଟା ଦେଖ, ପରାତରେ କାଏଁ କାଏଁ ସାମାନ ରହେଲା ଯେ।